ଆପଣ ସମସ୍ତଙ୍କୁ ମୋର୍ ଜୁହାର। ମୁଇଁ କ୍ରିଷ୍ଣା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଷ୍ଣା କି କିଚେନ୍ରେ। ଆଜି ମୁଇଁ ଆପଣଙ୍କୁ ଗୁଟେ ନୂଆ ରେସିପି ବନେଇକରି ଦେଖାମି, ଯେନ୍ଟା ଘରେ ବହୁତ ସହଜରେ ମିଲୁଥିବା ଜିନିଷ୍ମାନଙ୍କୁ ହେଇପାରବା। ଆଉ ସବୁ ଗୃହିଣୀମାନେ ତ ଜାନିଥିବେ ଯେ ଭାତ୍ ଯେନ୍ତା ହେଲେ ବି ଅଗଲି ଯାଏସି। ତ ସେ ଭାତ୍‌କେ ନେଇକରି ଆଜି ମୁଇଁ ଗୁଟେ ଚଟପଟା ରେସିପି ବନେଇକରି ଦେଖାମି। ତ ଚାଲୁନ୍, ସେ ରେସିପି ଆମେ ବନାବାର୍ ଷ୍ଟାର୍ଟ କର୍ମା। ଆଉ ଇ ରେସିପିର ନାଁ ମୁଇଁ ଦେଇଛେଁ ଦେଶୀ ପିଜା। ତ ଚାଲୁନ୍ ବନାମା ଦେଶୀ ପିଜା। ଦେଶୀ ପିଜା ବନାବାର୍ ଲାଗି କାଣା କାଣା ଦରକାର, ଆସୁନ୍ ଦେଖମା। ଦେଶୀ ପିଜା ବନାବାର୍ ଲାଗି ମୁଇଁ ନେଇଛେଁ ଅଧା କପ୍ ଅଟା, ଇନ ନେଇଛେଁ କିଛି ପରିମାଣର ନୁନ୍ ଆଉ ଭାରତ ମିଟ୍ ମସାଲା। ଇନ ନେଇଛେଁ ରାତିରେ ବଳି ଯାଇଥିବାର ଭାତ୍। ଏବେ ଇନ ନେଇଛେଁ କିଛି ପରିମାଣର ନୁନ୍ ଆଉ ହଲ୍ଦି। ଦେଖିନଉନ୍ ଭଲସେ ଯେ ମୁଇଁ ତିନ୍ ପିସ୍ ବ୍ରେଡ୍ ନେଇଛେଁ ଆଉ ଇ ବ୍ରେଡ୍‌ର ସବୁ ତରା ତରାକେ କାଟି ଦେଇଛେଁ। ଇଟା ଖାଲି ମଝି ସାଇଡ୍‌ରେ ମୁଇଁ ଇଥନଟା ରଖିଛେଁ। ନେଇଛେଁ ଗୁଟେ ଅଣ୍ଡା, ଆଉ ଇନ ଗୁଟେ ନେଇଛେଁ ରେଡ୍ ଟମାଟର। ପୁରା ଇଟା ଲାଲ୍ ଦେଖାଯାଉଛେ, ଆଉ ଇଟା ଆମର୍ ଦେଶୀ ପିଜା ବନାବାର୍ ଲାଗି ବହୁତ ହେଲ୍ପ କରବା। ଆଉ ଇଆଠାନେ ନେଇଛେଁ ଛୋଟ ଛୋଟ ପିସ୍‌ରେ କାଟିଥିବାର ପିଆଜ ଆଉ କଞ୍ଚା ଲଙ୍କା। ତ ଇ ସବୁ ଜିନିଷ୍‌କେ ଆମେ ନେଇକରି ବନାମା ଦେଶୀ ପିଜା। ଏବେ ଚାଲୁନ୍ ଆମେ ସବୁ ମିକ୍ସ କରିଦେମା। ଇଟା ନେଇଛେଁ ଅଟା, ଆଉ ଏଥିରେ ଆଡ଼୍ କର୍ମା ଆମେ କିଛି ପରିମାଣର ନୁନ୍। ମୁଇଁ ନୁନ୍ ଦେଲି, ଯାହାକେ ଯେତେ ପସନ୍ଦ ନୁନ୍ ସେତ୍କି ଦେବେ। ଆଉ ଏଥିରେ ଆଡ଼୍ କଲି ହଲ୍ଦି। ଏବେ ଦେମା ପିଆଜ ଆଉ କଞ୍ଚା ଲଙ୍କା। ଟମାଟର, ଟିକେ ମିଟ୍ ମସଲା। ଏବେ ଦେମା ଅଣ୍ଡା। ଆଉ ଏବେ ଦେମା ଭାତ୍। ଏବେ ଏ ସବୁକେ ଆମେ ଭଲ୍ ଭାବେ ମିକ୍ସ କରିଦେମା। ବେଶୀ ପାନିଆ ନି କରବେ ଇଟା। ଯେତ୍କି ତାର୍ ମାନେ ପାଣିଆ ନି ହେବା, ଯେତ୍କି ହିସାବେ ଭଲ୍ ହେବା, ହେନ୍ତା ତାର୍ ଗୁଟେ ପେଷ୍ଟ ବନାବେ ଇଟାକେ। ଅଳ୍ପ ଅଳ୍ପ କରି ପାଏନ୍ ନେବେ। ଦେଖୁନ୍, ଏବେଠାନୁ ହିଁ ଇଟା କେତେ ତାର୍ ମାନେ ବଢ଼ିଆ ଦେଖାଯାଉଛି ତାର୍ କଲର୍‌ଟା। ଆମେ ଏଥିରେ ଅଣ୍ଡା ଏଥିର୍ ଲାଗି ୟୁଜ୍ କରୁଛୁଁ ଯେ ଅଣ୍ଡା ଦେଲେ ଏ ଜିନିଷଟା ଭଲ୍ ଭାବେ ଫୁଲିକି ହେବା। ଏବେ ମୁଇଁ ତାୱାକେ ଗରମ କରିଦେଇଛେଁ, ଏଟା ଗରମ ହେଇଗଲାନ। ଏଥିରେ ଏବେ ମୁଇଁ ନେମି କିଛି ରିଫାଇନ୍ ତେଲ୍। ଏବେ ଆମେ ଯେନ୍ ବ୍ୟାଟର ବନେଇଥିଲା, ସେଟାକେ ଏବେ ଏଥିରେ ଆମେ ଦେମା। ତେଲ୍‌କେ ଟିକେ ଫੈଲେଇ ଦେବେ, କାଏଁ କି ତରାରେ ତେଲ୍ ଟିକେ ନି ଲାଗଲେ ଚିପକିବାର ସମ୍ଭାବନା ଅଛେ। ଏବେ ଆମେ ଏଥିରେ ବ୍ୟାଟର ଦେମା। ଏଟାକେ ଅଧା ଦେବେ ଆରୁ ଅଧା ଦେଇ ସାରଲା ପରେ ଏଟାକେ ଏନ୍ତା ଫੈଲେଇ ଦେବେ ପତଲା କରି। ଗ୍ୟାସ୍‌ର ଫ୍ଲେମ୍‌କେ ଲୋ ରଖବେ, ହାଇ ନି କରବେ। ତାର୍ ସ୍ମେଲଟା ବହୁତ ବଢ଼ିଆ ଆସୁଛେ। ଏଥିରେ ମୁଇଁ ଯେନ୍ ବ୍ରେଡ୍ ନେଇଥିଲି, ସେ ବ୍ରେଡ୍‌କେ ତାର୍ ଉପରେ ଏନ୍ତା କରି ରଖିଦେବି। ଆଉ ଫିର୍ ଘେ ତାର୍ ଉପରେ ପେଷ୍ଟକେ ଦେଇଦେମି। ମନେ ରଖବେ, ଯେତେବେଲେ ବି ଆପଣ ତାର ଉପରେ ବ୍ରେଡ୍ ଦେଇ ସାରୁଛନ୍, ଏନ୍ତା ହିସାବେ ରଖବେ ଯେନ୍ତା କି ସବୁ ସାଇଡ୍ ସମାନ ଭାବେ ରହେବା, ଖାଲ ଢିପ ନି ହେବା। ଭଲ୍ ଭାବେ ଫେଲେଇ ଦେବେ। ସମାନ ହେଇସାରିଛେ। ଏବେ ଆମେ ତାକେ ଗ୍ୟାସ୍କେ ଲୋ କରି କରି କିଛି ଟାଇମ୍ ଲାଗି ଢାପିକି ରଖିଦେମା 2 ମିନିଟ୍। ଏବେ 2 ମିନିଟ୍ ହେଇସାରିଛେ, ତ ଆମେ ଏବେ ଏଇଟା ଖୋଲିକରି ଦେଖମା ଯେ କେନ୍ତା ହେଇଛେ। ଦେଖୁନ୍, ଇତାର କଲର୍ଟା କେନ୍ତା ମସ୍ତ ଆସିଛେ। ଆଉ ତଲ୍ ସାଇଡ୍ ତ ହେଇସାରଲାନ, ଏବେ ଆମେ ଏଟାକେ ଉଲ୍ଟେଇ ଦେମା। ଏବେ ଏଇଟା ମୁଇଁ ଉଲ୍ଟେଇ ଦେଇ ସାରିଛେଁ। ଏବେ ଏଟାକେ ଫିର୍ ଆମେ ଢାପି ଦେମା ଆଉ କିଛି ଟାଇମ୍ ଲାଗି ରଖିଦେମା ହେନ୍ତା କରି। ଦେଖମା, ଦୁଇ ସାଇଡ୍ ଆମର୍ ପିଜ୍ଜାଟା ହେଇଯାଇଛେ କି ନି ଯେ। ଦେଖୁନ୍, କେତେ ଭଲ୍ ଭାବେ ଫୁଲିଛେ। ଆମେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଦେଖୁନ୍, କେନ୍ତା ଦେଖାଯାଉଛେ, ତାର କଲର୍ଟା ବି ମସ୍ତ ଆସିଛେ। ଆଉ ଇଟାକେ ଆମେ ଟିକେ ଏବେ ଗାର୍ନିସିଂ କରିଦେମା। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ। ମୁଇଁ ଏବେ ଏଥିରେ ଟମାଟର ସସ୍ ଟିକେ ଉପରେ ଘଷିଦେମି, କାଏଜେ କି ତାର କଲର୍ଟା ଭଲ୍ ଦେଖାଯିବା। ଆପଣମାନେ ଯଦି ଚାହିଁବେ ନେଇ ପାରବେ। ଏଟାକେ ଘରେ ବନଉନ୍, ମତେ ଜଣଉନ୍ ଯେ କେନ୍ତା ଲାଗଲା। ଆଉ ମୋର୍ ଯେ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବାର୍ ତାଲି ବେଲେ ଜଲ୍ଦି ସେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, କମେଣ୍ଟରେ ମତେ ଜଣଉନ୍ ଯେ ଏନ୍ତା ମୁଇଁ କାଣା ବନାଲେ ଆପଣମାନଙ୍କୁ ଭଲ୍ ଲାଗ୍ବା।